ଏ ନାନୀ, ନାନୀ ରେ, କେଁ ଲାଗା ପନତ କାଢୁଛୁ? ହାଁ? କେଁ ଲାଗା ପନତ କାଢୁଛୁ? ଏ ଅଜା। ହେଇ! କିନେ ତୋର ଅଜା? ତୁମେ ଗୋ? ମୁଇଁ ଅଜା। ଇ ମା, ବୁଢ଼ା ଲୋକକୁ ଅଜା ଡାକୁଛେ, କଣ ଡାକିବି? ମୁଇଁ ବୁଢ଼ା। ହଏ। ହାଁ? ହଏ, ତମେ ବୁଢ଼ା। ମୁଇଁ ଧଙ୍ଗରା ପିଲାକେ ମକେ ବୁଢ଼ା ବୋଲଛୁ ନା? ସତେ? ହାଁ? ଏ ପାଟନା। ହେଇ! ଇ ମା, ତୁମକୁ ମୁଁ କଣ ବୋଲି ଡାକିବି ଯେ? କେଁ ବୋଲି ଡାକବୁ? ହଏ। ମିଷ୍ଟର ବୋଲି ଡାକ, ମିଷ୍ଟର। ସତେ? ହଁ। ଏ ମିଷ୍ଟର। ହଁ। ଏ ସଖୀ। ହ୍ୟାଲୋ। ଦେଖ ଲୋ, ଏ ବ୍ୟକ୍ତି ଜଣକ କିଏ? ଆଉ ଏଇ ନଈକୂଳକୁ ଆସିବା ଉଦ୍ଦେଶ୍ୟ କଣ? ତୁମେ ଯାଇ ତାଙ୍କୁ ପଚାରି ଦେଖ, ମୁଁ ସେଇଠି ଅପେକ୍ଷା କରିଛି। ହ୍ୟାଲୋ ଜେମା। ହେଇ! କାଁ ହେଲା ଗୋ? ମିଷ୍ଟର ବୋଲି ଡାକ, ମିଷ୍ଟର, ମିଷ୍ଟର। ସତେ? ହଁ। ଏ ମିଷ୍ଟର। ହଁ। ଏଇ ଝରଣା କୂଳରେ ତୁମେ କଣ କରୁଛ? କେଁ କରୁଛେ ମୁଇଁ? ହଏ। ମୋରଟା ମୁଇଁ ସେଲଫି ନଉଛେ। ଇ ମା, ମୁଁ ଭାବୁଥିଲି ଆମ ଗାଧୁଆଟା ଲୁଚି ଲୁଚି ଭିଡିଓ ସୁଟିଂ କରୁଛ। ଏ ତମକେ ମୁଇଁ ଭିଡିଓ ସୁଟିଂ କରବି? ତମକେ ଭିଡିଓ ସୁଟିଂ କଲେ ମକେ କେଁ ଲାଭ ଦେବା ରେ? କାଏଁ ସେ କରୁଥିଲ ଗୋ? ମୋରଟା ମୁଇଁ ସେଲଫି ନଉଛେ। କାହିଁକି ଗୋ? ଇନଷ୍ଟାଗ୍ରାମ ନେ ଛାଡ଼ବି। ଇ ମା। ମୋର ଭ୍ୟୁ ବଢ଼ବା। ସତେ? ହଏ। ଏ ନାନୀ। ହଁ। ନାନୀ ରେ। କାଏଁ ହେଲା ଗୋ? ତୁଇ ଖୁବ୍ ସୁନ୍ଦରୀ ଦିଶୁଛୁ ଗା। ହଁ? ଆ, ଆ, ତୁଇ ମୋର୍ ସେଲଫି ନେ ମାରେ। ନେଇ ଗୋ। ନି ଗୋ ବଲସି। ଏବେ ପିଲା ଗୋଟେ ଚନା ଲିଆ ଆନିଦେଲା, ଗଲାର ତରା ନେ ସେଲଫି ନେଲା, ମୋକେ ନି ବଲସି। ଏ ନାନୀ, ଆ ନି ଗା, ତୁଇ ମୋର୍ ସେଲଫି ନେମୁ। ନେଇ ଗୋ। ନି ଗୋ। କେନ୍ ନି ରେ? ମୁଇଁ ହିନ୍ତି କରି ଅସୁନ୍ଦର ଦିଶୁଛେଁ ନା ରେ? ହାଁ? ନି ବଲସୁ ଯେ। ଏବେ ପିଲା ଗୋଟେ ଚନା ମୁଗଫଲି ଆନିଦେଲା କେ, ଖନକେ ଥାପଲା ଆରୁ ସେଲଫି ନେଲା, ମୋକେ ନି ବଲସି। ହାଁ? ଏ ନାନୀ। କାଏଁ ହେଲା ଗୋ? ଏ ବୁଆ, ତୁଇ ଓକିଲ ପରା ଦିଶୁଛୁ ରେ। ସତେ କେଁ ଗୋ? ମା ରେ, ଓକିଲ ପରା ଦିଶୁଛୁ। ଆ ଗା, ତୁଇ ଗୋଟେ ସେଲଫି ନେମୁ ଆ। ନେଇ ଗୋ। କେନ୍ ନି ରେ? ମତେ ଡର ଲାଗ୍ସି ଗୋ ସେଲଫି ନେବାଟା। ଓ, ଡର ଲାଗ୍ସି? ହଁ। କେଥିର୍ ଲାଗି ଡରୁଛୁ ଗା? ତମର ନାକ୍ ତ ବଡ଼ ଅଛେ ଗୋ। ମୋର୍ ନାକ୍ ବଡ଼ ଅଛେ ଯେ ଡରୁଛୁ ନେ ରେ? ହଏ ଗୋ। ଏ ନାନୀ, ମୋର୍ ନାକ୍ କେ ଖନେ ଇନ୍ତି କରିଦେବି ରେ। ନି ଟେକେ ନା ଗା। ମୋର୍ ନାକ୍ ନି ଟେକେ ନା, ଖନେ ଇନ୍ତି କରିଦେବି ନା। ନି ଟେକେ। ଆ, ସେଲଫି। ନେଇ ଗୋ। କେନ୍ ନି ରେ? ମୋରଟା ଅଛେ ନା ଗୋ। ତୋରଟା ଅଛେ ନା, କେନ୍ଥି ରଖିଛୁ ରେ? ମୋର୍ ହିରୋ ପାଖେ ଗୋ। ତୋର୍ ହିରୋ ପାଖରେ ରଖିଛୁ? ହଏ। ମୁଇଁ ବୋଲଛେ ତୋର୍ ପାସବୁକ୍ ନେ ରଖିଛୁ ହେଲେ ବୋଲୁଲି। ନେଇ ଗୋ। ହିରୋ ପାଖେ ରଖିଛୁ? ହୁଁ। ହିରୋ ଗୋଟେ ବି ରଖିଛୁ ବଲ? ରଖିଛେ ନା ଗୋ। ନି ପାରି ହେ। ଆଜିକାଲି ଟୁକିଲ୍ ମନକେ ନି ପାରି ହେ, ତାକର୍ ହିରୋ ପାଖେ ଫଟୋ ରଖସନ୍। ହାଁ? ଏ ନାନୀ, ତୋର୍ ହିରୋ ପାଖେ ତୋର୍ ଫଟୋ ରଖଲୁ ଯେ, କେନ୍ତା କେନ୍ତା କଲୁ ଗା? ପରେ କହିଦେବି ନା ଗୋ। ପଛେ କହିଦେବୁ? ହଁ। ଏ ନାନୀ, ହିରୋ ପାଖେ ଫଟୋ ରଖଲେ କେନ୍ତା ଦେସତ୍ ଗା? ଚୁମା ଦେସନ୍ ଗୋ। ଓହୋ, ଚୁମା ଦେସତ୍ ନେ? ହୁଁ। କେନ୍ତା କରି ଚୁମା ଦେଲୁ ଗା? ମୋର୍ ଗାଲେ ଗୋଟେ ଦେଖନି। ନେଇ ଗୋ। ଇଏ ମାନି ଗଲା, ନି ବୋଲୁଛେ ମୋକେ। କାଁ ତୋର୍ ହିରୋ ଚୁମା ଦେସୁ ନେ ରେ? ଏ ନାନୀ, ତୁଇ ସବୁଠାନୁ ଖୁବ୍ ସୁନ୍ଦରା ଦିଶୁ ଗା। କା ମୁଡ଼ି ହଲା, ତୋକେ ଶିରା ଚଗୁଛେ କି ରେ? ତୋକେ ଶିରା ଚଗୁଛେ, ମୁଡ଼ି ହଲା। ନେଇ ଗୋ। ହାଁ? ନି ଗୋ ବୋଲଛୁ ଯେ। ଏ ନାନୀ, ଚକୋବାର ଘିନିଦେବି ରେ। ହାଁ? ନେଇ ଗୋ। କି ଗୁପଚୁପ ଖାଇବୁ? ନେଇ। ହାଁ? ଗୁପଚୁପ ଖାଇବୁ? ନେଇ ଗୋ। ଏ ମିଷ୍ଟର। ହାଁ? ଆମେ ଅଜଣା ଚିହ୍ନା ବ୍ୟକ୍ତି ସହିତ ସେଲଫି ନେଇ ପାରିବୁନି। ମୁଇଁ ଅଜଣା ଚିହ୍ନା ଲୋକେ? ହଏ। ଏରେ ଜଖର୍ରି। କାଁ ହେଲା ଗୋ? ତୁଇ ନି ଜାନବାର୍ ତା। ନେଇ। ତମର୍ ଘରକେ ମୋର୍ ମା ବୁଆ କନିଆ ମାଗି ଆସିଲେ ରେ। ସତେ? ତୋର୍ ନାଁ କେ ଦେଲେ ଖରି ପାତି ଶୁଭଲା। ତୋର୍ ମୋର୍ ରାଜ ଜୋଟକ ପଡ଼ିଛେ। ସେଥିର୍ ଲାଗି ତମର୍ ଘରକେ ଜୁଆଇଁ ଦେଖି ଆସିଛେ ମୁଇଁ। ସତେ କି ଗୋ? ହଏ। ଏ ମିଷ୍ଟର। ହାଁ? ବର୍ତ୍ତମାନ ତୁମେ ପାଇଁ ଚିହ୍ନା ଜଣା ଲୋକ। ମୁଇଁ ଅଜଣା ଚିହ୍ନା ଲୋକ। ହଏ। ହାଁ? ଏ ମିଷ୍ଟର। ହାଁ? ଛି ରେ ଛକା ଛଲେଇ ପକା ବେଲଛରିଆ ଛତି। ଛି ରେ ଛକା ଛଲେଇ ପକା ବେଲଛରିଆ ଛତି। ତମ ସାଙ୍ଗେ ପ୍ରୀତି କଲେ ନାଇଁ ପଡୁଛେ ଭୂତି। ମୋର୍ ସଙ୍ଗେ ପିରିତି କଲେ ନେଇ ପଡୁଛେ ଭୂତି। ଏ ନାନୀ। ହଁ। ଦିନକେ କେତେ ଟଙ୍କା କମାସ ଗା? ହିସାବ ନାଇଁ ନା ଗୋ। ହିସାବ ନି ନା? ହଏ। ଯେ ମିନିଟକେ ନେସ କି ଘଣ୍ଟାକେ ନେସ ରେ? ଘଣ୍ଟାକେ ଗୋ। ଘଣ୍ଟାକେ ନେସ। ଏ ନାନୀ, ଘଣ୍ଟାକେ କେତେ ଟଙ୍କା କରିଛ ଗା? 1200 ଗୋ। 1200। ହଏ। ତମେ ନା ଭରା ଗିଲୁ ରେ କି ଶଶାର ଗିଲୁ ଗା? ଭରା ଗିଲୁ ଗୋ। ତମେ ଭରା ଗିଲୁ ଏରେ ନେ ରେ। ହଏ। ଘଣ୍ଟାକେ 1200 କରିଛ। ହଏ ଗୋ। ଓ, ଘଣ୍ଟାକେ 1200 କରିଛ କିନ୍ତୁ ମୋର୍ ସଙ୍ଗେ ପିରିତି କଲେ ଭୂତି ନି ପଡବାର୍ ନେ ରେ। ହଏ ଗୋ। ଏ ନାନୀ, ହଁ। ମୁଇଁ ଘଣ୍ଟାକେ ଲକ୍ଷେ ଟଙ୍କା ଦେବି ରେ। ଘଣ୍ଟାକେ ଲକ୍ଷେ ଟଙ୍କା ଦେବି। ସତେ କେଁ ଗୋ? ମୋର୍ ସଙ୍ଗେ ପିରିତି କଲେ ଲକ୍ଷେ ଟଙ୍କା ଦେବି। ନାଇଁ ଗୋ। ଆଁ? ଏ ନାନୀ, କ୍ୟାସ୍ ନେବ କି ଚେକ୍ ନେବ ରେ? କ୍ୟାସ୍ ଦିଅ ଗୋ। କ୍ୟାସ୍ ଦେବି? ହଏ। ନାନୀ। ହଁ। ମୋଟର ଯିବାକେ ପଡବା। ନାଇଁ ଗୋ। ମୋଟର ଗଲେ ସେ, ମୁଇଁ ସେ କୁଛ କଲେ ସେ ନିକଲବା ରେ, କୁଛ କଲେ ସେ ନିକଲବା। ଇ ମା, ନାଇଁ ଗୋ। ହାଁ? ଏ ମିଷ୍ଟର। ହଏ ଗା, ଏଟିଏମ୍ ନେ କୁଛ କଲେ ତ ନିକଲବା ରେ ପଇସା। ନାଇଁ ଗୋ। ଏଟାକେ କୁଛ କଲେ ନିକଲସି, କୁଛ କଲେ ନିକଲସି ଏଟା। ହାଁ? ନାଇଁ ଗୋ। ଚାଲ ଯୋ, ମୋଟରକେ ଯୋ। ନାଇଁ ଗୋ, ତମର ଟଙ୍କା ଦରକାର ନାଇଁ ନା। ମୋର ସଙ୍ଗେ ଦରକାର ନାଇଁ ନା। ହଏ, ହାଁ? ଏ ମିଷ୍ଟର। ହାଁ? କୁକୁରା ଚଲା ଖେତେ, କୁକୁରା ଚଲା ଖେତେ, ବାଛି ବାଛି ମୁନୁଷ କରମୁ ଜୀବନ ଥିବା ପଟେ। ଜୁହାର ଗୋ ମା ତମର ଡିସ୍କୋକେ। ବାଛି ବାଛି ମୁନୁଷ କରବ ଜୀବନ ଥିବା ପତେ। ମୁଇଁ ଜାନିଛେଁ ରେ ନାନୀ, ମୁଇଁ ଜାନିଛେଁ। କାଁ ହେଲା ଯେ ଗୋ? ତମର ନାରୀ ଜାତିକେ ବିଶ୍ୱାସ ନାଇଁ କେ ରେ। କାଁ ହେଲା ଯେ? ଦୁଇ ପିଲାର ମା। ହଁ। ଦୁଇ ପିଲାର ମା ପିଲା ଛୁଆକେ ଛାଡ଼ି ଦଉଛେ। ହାଁ? ଆର୍ ମୁନୁଷକେ ଛାଡ଼ି ଦେଇକରି ଆର୍ ମୁନୁଷ କରି ଯାଉଛେ। ସତେ। ତମର ନାରୀ ଜାତିକେ ବିଶ୍ୱାସ ନାଇଁ କେ। ତମେ ଇନ୍ତି ବାଛି ବାଛି କରି, ବାଛି ବାଛି କରି ମୁନୁଷ କରୁ ରେ ସୋନା ରେ, କର ନା। ସତେ କି ଗୋ? ତମେ ମୁନୁଷ କର ନା ଗା। ଏ ମିଷ୍ଟର। ହାଁ? ଲଭ୍ ନେ ପଡଲେ ଏନ୍ତା ହେସି ନା ଗୋ। ଏ ଭଗବାନ, ଲଭ୍ ନେ ପଡଲେ ଏନ୍ତି ହେସି ନା। ହଏ। ଇ ଦୁଇ ପିଲାର ମାକେ ପୁନି ଲଭେରିଆ ଧରିଛେ। ହଏ ଗୋ। ଆର୍ ଲଭ୍ କରୁଛେ। ହଏ। ହାଁ? ଏ ନାନୀ। ହଁ। ତୁଇ ତ ଠେଙ୍ଗୁଆ ନାଚୁ ନେ ଗା। ହଏ ଗୋ। ତୋକେ ଲଭେରିଆ ବେମାର ଧରଲା ନା? ମୋକେ ବି ହେଲା ନା ଗୋ। ହେଲା ନା, ତାକେ ବି ଲଭ୍ ହେଲା ନା, ତାକେ ବି ଲଭ୍ ହେଲା ନା। ହଏ। ଏ ନାନୀ। ହଁ। କେତେଟା ଲଭର୍ସ ରଖିଛୁ ରେ? ମୁଇଁ ଗୋଟେ ଗୋ। ଗୋଟେ ନା? ହଏ। ଗୋଟେ ନା କାମ ଚଲୁଛେ? ହଏ ଗୋ। ଆଜକାଲିର ଟୁକିନ୍ ମାନେ ତିନ୍ ତିନ୍ଟା, ଚାର୍ ଚାର୍ଟା ଲଭର୍ସ ରଖୁଛେ, ଚାଟିଂ କରୁଛନ୍ ମୋବାଇଲ ମନ୍ଥିରେ। ନେଇ ଗୋ। ହାଁ? ମୋବାଇଲ ମନ୍ଥି ଚାଟିଂ କରୁଛନ୍, ଗୋଟେକେ ଛାଡ଼ଲେ ଗୋଟେକେ, ଗୋଟେକେ ଛାଡ଼ଲେ ଗୋଟେକେ। ସତେ କେଁ ଗୋ? ଘଣ୍ଟାକେ ଘଣ୍ଟା ଚାଟିଂ କରୁଛନ୍ ଗା। ନେଇ ଗୋ, ମୋରଟା ପୁରା ଗୋଟେ କିନା ପୁରା ହାର୍ଡଲି ଲଭ୍। Hardly love. ହଏ। ଗୋଟେ କିନା, ହଁ। ହଏ ଗୋ। ଏ ନାନୀ। ହଁ। ତୋରଟା କେନ୍ଟା ଗା? ମୋରଟା କେଁ? ହଏ। ଦେଖିଦେମି କି ଗୋ? ଦେଖେଇ ଦେ। ଏ ମିଷ୍ଟର। ହଁ? କୁରେ ପତର ରେଖା ରେଖା, ମଉଲ ପତର ରେଖା, କୁରେ ପତର ରେଖା ରେଖା, ମଉଲ ପତର ରେଖା, ମୁଇଁ ପେଡ଼ ବାଲାକେ ଭଲ ପାଉଛେଁ, ଖଡ଼ି ପାନି ଗୋଟେ ଦେଖା। ସେ ଭଲ ପେବାକେ ଆର୍ ମୁଇଁ ଖଡ଼ି ପାଞ୍ଜି ଦେଖେ ଯିବି କେଁ? କାର ଲଗେ ଯିବି ଗା? ଇ ନୂଆଗୁଡ଼ାକେ ଯିବି କେଁ? ନୂଆଗୁଡ଼ାକେ ଯିବି ଖଡ଼ି ଦେଖେ? ନି ଯାଏ, ନୂଆଗୁଡ଼ା ନି ଯାଏ। କେନ ଯିବ ଗୋ? ହାଁ? ତୁଇ ଭଲ ପେବୁ ଆର୍ ମୁଇଁ ଚୁଲ ଧରବି ଆର୍ ଖଡ଼ି ଦେଖେ ଯିବି ନା? ହଏ। ହାଁ? କାହାକେ ଶିଖଉଛୁ? ଅଜା ଥିଲେ ଦିଆସନ୍ ନା ଗୋ। ଏ ନାନୀ। ହଁ। ମୁଇଁ ବି ଖରକାରର ପିଲା ରେ, ବଡ଼ ପିଲା। ସତେ? ମୋର୍ ବୁଆ ବି ଖଡ଼ି ଦେଖସି। ଇ ମା। ଆନ୍ ତୋର୍ ହାତ ଆନ୍, ମୁଇଁ ଖଡ଼ି ଦେଖବି, ଆନ୍। ଆନ୍। ତୋର୍ ନା କେନ୍ ଗା? ଚମ୍ପାବତୀ ନେ ରେ। ତୋର୍ ନା ଚମ୍ପାବତୀ ଆର୍ ପେଟ୍ ବାଲାର୍ ନା କେନ୍ ଗା? ଓହୋ, ନା ନି ଧରେ। ନା ନି ଧରେ, ଭଲ୍ ପେବା ଲୋକର୍ ନା ନି ଧରେ। ଆକାଶ ଘି ନେ ରେ। ଆକାଶ ଘି। ଚମ୍ପାବତୀ, ଆକାଶ। ହେଲେ ନାନୀ, ଲଗ୍ନସ୍ଥ ଶନି, ଚତୁର୍ଥରେ ମଙ୍ଗଳ, ପଞ୍ଚମରେ ବୃହସ୍ପତି, ଏକାଦଶରେ ଶୁକ୍ର, ଦ୍ୱାଦଶରେ ରାହୁ, କେତୁ, ଚନ୍ଦ୍ର। ନାନୀ। କାଁ ହେଲା ଗୋ? ତୋରଟା ରାଜଜଟକ ପଡ଼ିଛେ ଗା। ଇ ମା, ସତେ? ସତେ ରେ। ତୋରଟା ରାଜଜଟକ ପଡ଼ିଛେ, ମାତର ଗୋଟେ କଥା ରେ ନାନୀ। କାଁ ହେଲା ଗୋ? ତୁଇ ଖୁବ୍ କମ୍ ଦିନେ ନାରୀ ହେବୁ ରେ। ନାଇଁ ଗୋ। ଏ ଗା, ମୋର୍ ପାଞ୍ଜି ତ କହୁଛେ, ତୁଇ ଖୁବ୍ କମ୍ ଦିନେ ଛାର୍ରି ହେବୁ ରେ। ନାଇଁ ଗୋ। ହାଁ? ଏ ନାନୀ। ହଁ। ତୁଇ କେତେଟା ରଖିଛୁ ଗା? ମୁଇଁ ବି ଗୋଟେ ରଖିଛେ ନା ଗୋ। ଗୋଟେ ରଖିଛୁ ନା? ଗୋଟେ କିନା ଚଲୁଛେ? ହଏ ଗୋ। କେନ୍ଟା ରେ ନାନୀ ତୋରଟା? ଦେଖେଇ ଦେବି କାଏଁ ଗୋ? ହଏ। ହୀରାକୁଦର ବିଜଲି ବତି ସୁଇଚ୍ ଚିପି ଦେଲେ ଜଲସି। ହୀରାକୁଦର ବିଜଲି ବତି ସୁଇଚ୍ ଚିପି ଦେଲେ ଜଲସି। ତମର ଏନ୍ତା ଢଙ୍ଗରା ପିଲା ଗା ତରା ତରା ମିଲସି। ହଏ, ହଏ। ମୋର୍ ପରା ଢଙ୍ଗରା ପିଲା ଗାଁ ତରା ତରା ମିଲସି। ହଏ। ଅତର କୁଡ଼େ କୁଡ଼େ ଖୁନି ମିଲୁରବା। ହଏ ଗୋ। ଏ ଖାଲେ ନାଲେ ଖୁନି ମିଲୁରବା। ସବୁଠାନେ ମିଲସି। ଏ ରୋଡ ତରା ତରା ଖୁନି ମିଲୁରବା। ହେଁ? ବନ୍ଧ ଘାଟେ ଖୁନି ମିଲୁରବା। ଇଟା ତ ଆମ୍ ଗଛେ ଫଲିଛେ ଥପ ଥପ ଚିପବା ଯେତି ଗଟ ଗଟ ଗିଲବୁ। ହେଁ? କେନ୍ଟା ଦେଖେଇ ଦେବି କାଏଁ ଗୋ? କେନ୍ଟା ତୋରଟା ରେ? ମୋରଟା ତ ୟୁଟ୍ୟୁବ ବାଲା ଗୋ। ହେଁ? ୟୁଟ୍ୟୁବ ବାଲା ତୋରଟା ନା ରେ? ଓହୋ, ଭଲଟା ପେଇଛୁ ଯେନ୍ତା ହେଲେ ବି। ତୋରଟା ସବସ୍କ୍ରାଇବର ବଢ଼ବାର ରେ। ତୋକେ ବିଟା କଲେ ୟୁଟ୍ୟୁବ ବାଲା ତୋର ଇଟା ନେବାର, ତୋର ସବସ୍କ୍ରାଇବର ବଢ଼ବା ନା। ହଏ ଗୋ। ହେଁ? ଏ ନାନୀ, ଓକିଲ। ତୋରଟା ଗା? ତମେ ନା ଗୋ। ମୁଇଁ ନା? ଏବେ ତ କହିଲୁ ରେ ତୋର ନାକ ଟେକବା ବେଲୁ। ଟେକଲେ ବି ଚଲାବ ନା ଗୋ। ହେଁ? ନାକ ଟେକଲେ ବି ଚଲବା? ହଁ। ମାତର ରେ ନାନୀ ଦେଖ ନାକ ଟେକବା। ଟେକନି ଗୋ। ଟେକଲେ ନେ, ଟେକଲା ବେଲକେ ଖନେ ଇନ୍ତି କରିଦେବି ନା କାଏଁ? ହେଁ? ଖନେ ଇନ୍ତି କରିଦେଲେ ତ ହବା ନା ରେ ନାନୀ। ଏ ନାନୀ, ତୋରଟା ଗା? ହେଁ? ମୋରଟା ନେଇ ନା ଗୋ। ଏ ତାରଟା ନେଇ ନା, ଡାଇରେକ୍ଟ ହନିମୁନ କରବା ନାଇଁ। ଇଟା ଡାଇରେକ୍ଟ ହନିମୁନ କରବା ନା, ତାରଟା ନେଇ ନା। ହାଁ? ଏ ତ। ହାଁ? ପଟାରେ ପଟା କୁଲୁ ପଟା ଆଉରି ପଟାଟେ। ପଟାରେ ପଟା କୁଲୁ ପଟା ଆଉରି ପଟାଟେ। ଏକଲା ଦୁକଲା ଦେଖିଲେ ମିଛ କହେମି କଥାଟେ। ମୋର୍ ଜୀବନକେ କନ୍ଦେଇ ଦେଲ ଗା ତମେ। ମୁଇଁ ଏଲା ବେଲୁନ୍ କହୁଛେଁ ରେ ନାନୀ, ମୋର୍ ଆଗେ ନି କି ପଛେ ନି, ଉପରେ ନି କି ତଲେ ନି, ଖାଲେ ନି କି ନାଲେ ନି, ଖଟେ ନି କି ପିରେ ନି। ମୁଇଁ ଏକଲା ଅଛେଁ ଗା, କେନ୍ଟା କହବ ଯେ କହନି ଗା। ସତେ? ହାଁ? ଏ ମିଷ୍ଟର, ହାଁ? ତୁମ ରୂପ ଯୌବନକୁ ଦେଖିନା ଆମେ କିଛି କହିବାକୁ ଚାହୁଁଛୁ। ମୋର୍ ରୂପ ଯୌବନକେ ଦେଖିକରି ତମେ ଖନେ ମୋକେ ଲଭ୍ କରୁଛ ନା ରେ? ନେଇ ଗୋ। ଏକା ଏକ ଗୋଟେ ରେ ଇନ୍ତି ଟିକେ ଛାଡ଼ି ଦିଅନି। ନେଇ ଗୋ। ହାଁ? ଏ ମିଷ୍ଟର। ହାଁ? ତାହେଲେ ମନ ଦେଇକି ଶୁଣ। ହଁ। ଭୋଲା ବାଲା ଦିଲ ବାଲା ଲେଖେ ଲାଗୁଛ। ଇ ଗାଁ ଗୁଡ଼ିମାନକେ ଲାଇନ ମାରୁଛ। ଏଇ! କେ ବେଲ, କେ ବେଲ? ମୁଇଁ ଇ ଗାଁର ବୁଢ଼ୀ ମନକେ ଲାଇନ ମାରୁଛେଁ? ହଏ ଗୋ। ଇ ଗାଁର ବୁଢ଼ା ମାନେ ମୋକେ ବଚାବେ। କାଣା କରବେ ଗୋ? ଠେଙ୍ଗା ଧରି କରି ନି ଠେସବେ ମୋକେ ଯେ। ହାଁ? ସତେ? ମୁଇଁ ତମକେ ଚେରକେ ଚେର ଲାଇନ ମାରୁଛେଁ ରେ। ସତେ କି ଗୋ? ତମେ ଥନେ ମୋକେ ଇନ୍ତି ଇନ୍ତି ଖନେ ମିଟ ମିଟେ ଦେଖନି ଗା। ହାଁ? ଏ ମିଷ୍ଟର, ହାଁ? ଆମେ ତୁମ କଥାରେ ଜମା ରାଜି ନୁହଁ। ଏ ନାନୀ। ହଁ। ମୋର୍ କଥା ନେ ରାଜି ନି ହ? ନାଇଁ ଗୋ। ହାଁ? ମୋର୍ କଥା ନେ ରାଜି ନି ହ? ନାଇଁ ଗୋ। ହାଁ? ରାଜି ନି ହ? ନା। ଏଇ, ହଁ। ମୁଇଁ କେନେ ଜାନିଛ? କିଏ ଗୋ? ମୁଇଁ ମାଣିକଗଡ଼ର ମୁଖ୍ୟମନ୍ତ୍ରୀ ଏ। ସତେ କାଏ ଗୋ? ହଁ। ଟଙ୍କିଆ ଚଉଲ୍ ବଦଲେ ଚଉଲ୍ ଫ୍ରି କରିଦିଛେଁ। ସତେ? ଆର୍ କେନ୍ଟା କରିଛେଁ ଜାନିଛ? କାଣା ଗୋ? ତମର ମନ ଲାଗି ସୁଭଦ୍ରା ଯୋଜନା ବି ଦିଛେଁ। ଇ ମା। ଏଇ ଏବେ 5000 ଟଙ୍କା ପାଇଲ ଯେ କିନେ, ମୁଇଁ କରିଦିଛେଁ। ସତେ କି ଗୋ? ମୁଇଁ ମୁଖ୍ୟମନ୍ତ୍ରୀ ଅଛେଁ ରେ। ସତେ? ଇ ମାଣିକଗଡ଼ର, ଇ 5000 ଟଙ୍କା ପାଇଲ ସୁଭଦ୍ରା ଯୋଜନା ଯେ କାରେ ମୋରଟା। ସତେ? ଏ, ମୋର୍ କଥା ନେ ରାଜି ହ। ନାଇଁ ଗୋ। ଆର୍ ଯୋଜନା ପରେ ଯୋଜନା କରବି ରେ, ତମର ନାରୀ ମାନଙ୍କର ଲାଗି ବେଲେ ମୁଇଁ ପୁରା ଏଟା ସବୁ ଯୋଜନା ନେ ତମକେ ସାମିଲ କରବି ଗା। ନାଇଁ ଗୋ। ଏ ମିଶନ ଶକ୍ତି ତ ନବୀନ ପଟ୍ଟନାୟକ କରିଲା। ହାଁ? ଏ ସଖୀ। ହାଁ? ହ୍ୟାଲୋ। ସେ କଣ କହିଲେ ଲୋ? ଏ ଜିମା। ହଁ। ଏ ବୁଢ଼ା ନା ତୁମ ପାଇଁ ବିବାହ ପ୍ରସ୍ତାବ ନେଇକି ଆସିଛି। ଏମିତି କହୁଛନ୍ତି? ହଁ। ଆଉ କଣ କହୁଛନ୍ତି ଲୋ? ଏ ଜିମା। ହଁ। ଆଉ ଗୋଟେ କଥା ଜାଣିଛ ନା? ହଁ। ଏ ଜିମା। ସଂଗତି। ଏ ବୁଢ଼ାକୁ ନା ବୁଢ଼ା ବୟସରେ ପ୍ରେମ ଝୁରି ପଡୁଛି। ସତରେ? ହ୍ୟାଲୋ। ତାହେଲେ କେମିତି କରିବା? ଏ ଜିମା। ହଁ। ଆମେ ଯିବା ପୂର୍ବରୁ ନା ଏ ବୁଢ଼ାକୁ ପ୍ରେମ ରସ ଚଖେଇକି ଯିବା। ପ୍ରେମ ରସ ଚଖେଇ ଦେବା? ହ୍ୟାଲୋ। ତାହେଲେ ଚଖେଇ ଦେବା ଲୋ ସଖୀ। ତାହେଲେ ଚଖେଇ ଦେବା ଲୋ। ଏ, ମୋର୍ କଥା ନେ ରାଜି ହେବ କେନି? ନାଇଁ ଗୋ। ନେଲେ ମୋର୍ ବଡ଼ ଭାଇକେ ଡାକବି। ତୁମ ଭାଇ କଣ କରବି ଜି? ହାଁ, କେ କରବ, ମୋର୍ ଭାଇ ଆସଲେ ଜାନବ। ହାଁ, ଭାଇ! ଭାଇ! ଏ, ପାଖେ। ଭାଇ। କଣ ହଉଛି? ହଁ? କଣ ହଉଛି? ଏମିତି କେମିତି ହଉଛି? ହଁ? ଭାଇ। ଆରେ, ତୋର କଣ ହେଇଛି? କଣ କିଛି ନାଇଁ। ହଁ। ମୁଁ ପୁରାପୁରି ଠିକ ଅଛି। ହେଲେ ଏମିତି ହଲୁଛୁ କାହିଁକି? ନାଇଁ ଭାଇ। କଣ ହେଲା? ମୁଁ ଯେତେବେଳେ ଗାଧେଇବାକୁ ଆଇଲି। ଆଚ୍ଛା। ହଁ? ତାପରେ? ଏଇଠି ଦେଖିଲି। କଣ ଦେଖିଲୁ? ରାଜହଂସୀ ଖେଲୁଛି। ରାଜହଂସୀ ଖେଲୁଛି? ଆମକୁ ରାଜରାଣୀ ଦରକାର ନା? ଓହୋ। ହଁ? ସେଇଥିପାଇଁ ଏମାନଙ୍କୁ ବୁଝାସୁଝା କରିଥିଲି। ସେମାନେ କଣ କହିଲେ? ମୋ କଥାରେ ରାଜି ହେଲେନି। କଣ କହିଲୁ? ରାଜି ହେଲେନି? ରାଜି ହେଲେନି। ମନା କହିଛି। ସେଥିପାଇଁ ମନା କଲେ, ସେଥିପାଇଁ ତମକୁ ଚିତ୍କାର କରି ଡାକିଲି ନା। ଆହା, ଚାଖେ। ଭାଇ। ଏଥର ମୁଁ ଦେଖୁଛି। ଦେଖ, କେମିତି ରାଜି ହେବେନି। ହଁ, ଦେଖ।